ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ କଲ୍ୟାଣୀ ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଚିଙ୍କି ୟୁନିକ୍ କ୍ରିଏସନ୍‌ର ଗୋଟେ ନୂଆ ଆଉ ଫ୍ରେଶ୍ ଫ୍ରେଶ୍ ବ୍ଲଗ୍‌କେ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଭଗବାନଙ୍କର ଦୟାନୁ ସମସ୍ତେ ବଢ଼ିଆ ଥିବେ, ଭଲସେ ଥିବେ, ମସ୍ତ ଥିବେ। ମୁଇଁ ବି ଭଲ୍ ଅଛେଁ। ଆଉ ଚାଲୁନ୍ ଆଜିର ବ୍ଲଗ୍‌କେ ଷ୍ଟାର୍ଟ କର୍ମା। ଆଉ ଆଜି କିନି ମୁଇଁ କାଣା ବନାମି ଜାନିଛ? ଆଜି ମୁଇଁ ବନାମି ଆମ୍ ଚଟନି। ଆମ୍ ଚଟନି ନାଁ ଶୁନିକରି ମୁହଁ ପାନି ପାନି ହେଇଯିବାନ। ତ ଆମ୍ ଚଟନି ବନାମି ମୁଇଁ ଆଜି। ଆଉ ଆମ୍ ଚଟନି ବନାବାର୍ ଲାଗି ହେଲେ ତ ଆମ୍ ନିହାତି ଦରକାର ହେ। ଆଉ ଆମ୍ ତୁଲବାର୍ ଲାଗି ତ ଆମର୍ ବାରିକେ ଯିବାର୍‌କେ ପଡ଼ବା। ତ ଚାଲୁନ୍, ଆମ୍ ଯୁଡ଼ି ତୁଡ଼ି ଆନସି। ଏକଲା ଏକଲା ଯିମି ଭାବୁଛ କେଁ? ଆପଣମାନଙ୍କୁ ବି ସାଙ୍ଗେ ନେଇକି ଯାଉଛେଁ। ଚାଲୁନ୍, ଆମ୍ ଦୁଇ ଚାରିଟା ତୁଲି ଆନମା, ତାପରେ ଆମ୍ ଚଟନି ବନାମା। ତ ଚାଲୁନ୍। ଆଉ ବର୍ତ୍ତମାନ ପହଞ୍ଚି ଗଲି ମୁଇଁ, ଆମର୍ ବେର୍ ଆଡ଼େ ଅଛେଁ ଇହାଦେ। ଆଉ ଦେଖି ପାରୁଥିବେ ଆମ୍ ଗଛେ କେତେ ଆମ୍ ଫଲି ଯାଇଛେ, ଆଉ ବହୁତ ଉପରେ ଉପରେ ଅଛେ, ତୁଲି ନାଇଁ ପାରୁଥିମି, ସେଥିର୍ଲାଗି ବାଡ଼ି ବୁଡ଼ା ଗୁଟେ ଦେଖୁଥିଲି ଆମ୍‌କେ ଝାରବାର୍ ଲାଗି। ଆଉ ଦେଖୁନ୍ କେନ୍ତା ଆମ୍ ଫଲିଛେ ଯେ ମୁଇଁ ଜୁମ୍ କରିକି ଆପଣମାନଙ୍କୁ ବି ଦେଖେଇ ଦଉଛେଁ। ଆଉ ତ ଦେଖେଇଥିଲି ଛୋଟ୍ ଛୋଟ୍ ଥିଲା ଆମ୍, ଏଟା ଟିକେ ବଡ଼୍ ବଡ଼୍ ହେଇଗଲାନ। ଦେଖି ପାରୁଥିବେ କେନ୍ତା ଫଲିଛେ ଯେ। ଆଉ ଯଦି ବ୍ଲଗ୍‌ଟା ଭଲ୍ ଲାଗ୍ବା କି ନାଇଁ, ପ୍ଲିଜ୍ ଗୁଟେ ଲାଇକ୍ କରିଦେବେ ସାଙ୍ଗମାନେ। ଆଉ ଚ୍ୟାନେଲ୍‌ରେ ନୂଆ ଅଛନ୍ ବୋଇଲେ ପ୍ଲିଜ୍ ସବସ୍କ୍ରାଇବ୍ ବି କରିଦେବେ, ପାଶେ ଥିବାର ବେଲ୍ ଆଇକନ୍‌କେ ବି ଦବେଇ ଦେବେ। ତ ନୂଆ ନୂଆ ଭିଡ଼ିଓ ମାନେ ଅପଲୋଡ଼ କଲେ ଆପଣମାନଙ୍କର ନିକେ ତାର୍ ନୋଟିଫିକେସନ୍‌ଟା ପହଞ୍ଚିଯିବା। ଆଉ ଦେଖୁନ୍, ଏଇଟା ଆମ୍ ତୁଲିମି, ତିନିଟା ଆମ୍ ତୁଲିଥିଲି, ଆଉ ଏଇଟା ଆପଣମାନଙ୍କୁ ଦେଖଉଛେଁ। ତ ଚାଲୁନ୍ ବନାମା ଆମ୍ ଚଟନି କେନ୍ତା ବନୁଛେ ଯେ। ବ୍ଲଗ୍ କଣ୍ଟିନ୍ୟୁ କରୁନ୍, ଆଗକେ ଦେଖୁନ୍। ଆଉ ଏଇଟା ଆମ୍ ମାନକେ ଛାଞ୍ଚିକି ରଖିଦେଲି ମୁଇଁ ତିନିଟା ଆମ୍‌କେ। ଆଉ ତାପରେ ଏଟାକେ ଛୋଟ୍ ଛୋଟ୍ କରି କାଟି ଦେଇଛି ମୁଇଁ, ଦେଖିପାରୁଥିବେ। ରଖିଛେଁ ଆମ୍, ଶୁଖା ମିର୍ଚା, ଲେସୁନ୍, ନୁନ୍ ଆଉ ଏଟା ଅଛି ପୁତନା ପତର୍, ଯେନ୍ଟାକି ପୁଦିନା ପତ୍ର ବୋଲି ବି କହେସନ୍। ପୁତନା ପତର୍ ଦେଇକରି ଚଟନି ବାଟିଲେ ବହୁତ ଟେଷ୍ଟି ଲାଗ୍ସି, ବହୁତ ବଢ଼ିଆ ଲାଗ୍ସି। ତାର୍ ସ୍ମେଲ୍‌ରେ ଆପଣ ମାନେ ପୁରା ଭାତ ଖାଇ ପକାବେ, ଏତେ ବଢ଼ିଆ ଲାଗ୍ସି। ଆଉ ଆମ୍ ଚଟନିରେ ଯଦି କି ନିହେଁ, ପୁଦିନା ପତର୍ ଦେଇକରି ଆମ୍ ଚଟନି ବାଟିବେ ବେଲେ ବହୁତ ହି ବଢ଼ିଆ ଲାଗ୍ସି, ବହୁତ ହି ଟେଷ୍ଟି ଲାଗ୍ସି ପୁରା। ଆଉ ଦେଖୁନ୍ କେନ୍ତା ହିସାବେ ବାଟୁଛେଁ ଯେ ମୁଇଁ ଏତ୍କି ଜିନିଷ୍ ହିଁ ଦେଉଛେଁ। ଆଉ ଏଇଟାକେ ସବୁ ଦେଖିପାରୁଥିବେ, ଆମ୍‌କେ ବି ଛୋଟ୍ ଛୋଟ୍ କରି କାଟି ଦେଇଛେଁ, ତାପରେ ଲେସୁନ୍ ବି ଉତଲେଇ ଦେଇଛେଁ, ଶୁଖା ମିର୍ଚା ଆଉ ଟିକେ ନୁନ୍, ଆଉ ତାପରେ ନେଇଛେଁ ଏଇଟା ମୁଇଁ ପୁଦିନା ପତର୍। ଆଉ ଦେଖୁନ୍, ଚାଲୁନ୍ ଷ୍ଟାର୍ଟ କର୍ମା। ପୁଦିନା ପତର୍ ତ ଜାନିଥିବେ ଆପଣମାନେ, ଏନ୍ତା ଦିଶ୍‌ସି, ମାନେ ଟିକେ ତୁଲସୀ ପତର୍ ମିଶାଲେ ଦିଶ୍‌ସି, ହେଲେ ତାର୍ ସ୍ମେଲ୍‌ଟା ଟିକେ ଦୁସ୍ରା ଆଏସି। ଦେଖୁନ୍ କେନ୍ତା ହେଇଛେ ଯେ, ଆମର୍ ବାରିଆଡ଼େ ଅଛେ, ତ ସେଟା ମୁଇଁ ଆନିଥିଲି। ତ ଚାଲୁନ୍ ଏଟାକୁ ଗ୍ରାଇଣ୍ଡିଙ୍ଗ କର୍ମା, ପାଏନ୍ ଦେଇ ଦେଇଛେଁ ମୁଇଁ ଏଇଟା। ତ ଚାଲୁନ୍। ଦେଖୁନ୍, ପ୍ରସ୍ତୁତ ହେଇଗଲା ଟେଷ୍ଟି ଟେଷ୍ଟି ୟମ୍ମି ଆମ୍ ଚଟନି। ଆମ୍ ଚଟନି ଦେଖିକିରି ଇହାଦେ ମୁଇଁ ଭଏସ୍ ଓଭର୍ ଦଉଛେଁ ଯେ ମତେ ପୁରା ଲାଥି ଫିରୁଛେ, ଫେର୍ ଖା ଖା ଭଳିଆ ଲାଗୁଛେ। ତ ବହୁତ ହି ଟେଷ୍ଟି ଲାଗୁଥିଲା, ବହୁତ ହି ବଢ଼ିଆ ଲାଗୁଥିଲା। ଖାଲି ଏଇଟା କି କଲମି ଆମ୍ ବୋଲିକିରି ଟିକେ ଖଟା ନା ଲାଗୁଥି, ସେତ୍କି ନାହେଲେ ପୁରା ବହୁତ ହି ଟେଷ୍ଟ ଲାଗୁଥିଲା। ଆଉ ତାର୍ ସ୍ମେଲ୍‌ଟା ମୁଇଁ ଆପଣମାନଙ୍କୁ କହିଥିଲି ନା, ପୁଦିନା ପତର୍ ଦେଇକିରି ଚଟନି ବାଟିବେ ବେଲେ ତାର୍ ସ୍ମେଲ୍‌ଟା ଟିକେ ଦୁସ୍ରା ଆଏସି। ଯେନ୍ମାନେ ୟୁଜ୍ କରିଛନ୍, ଯେନ୍ମାନେ ବାଟିଛନ୍, ସେମାନେ ତ ନିଶ୍ଚୟ ଜାନୁଥିବେ। ଆଉ ଦେଖୁନ୍, ଏଇଟା ଆମର୍ ଚିଙ୍କି ରାନୀ କାଣା କରୁଛେ ଯେ, ଚିଙ୍କି ରାନୀ ପିଉଛେ ପାଣି। ହାଇ। ଟୁକୁମୁସି, ଆମର୍ ଟୁକୁମୁସି ଯାଉଛେ ଦେଖ, ଟୁକୁମୁସି, ଟୁକୁମୁସି। ଟୁକୁମୁସି ରେ, ଟୁକୁମୁସି, କେତେ ତ ଜୁରେ ଟୁକୁମୁସି, ଲୁଇ, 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 ଲୁଇ।